ତ। କାଁ ଲୋ? କେନେ ମୁଇଁ ଯାଇଥିଲି ଯେ କହୁଛ ରେ ମୋର୍ ମାକେ ତମେ? କାଁ ବୋଇଲି? ଏନେ ହେଲା କଥା ମାନେ। ମୁଇଁ ନାଇଁ କହି କିଛି, ହେଟା ପଚରା। ତମେ ବନ୍ଧକେ ଗାଧେଇ ଯାଉଛ କି ଲୋକର୍ କଥାବାର୍ତ୍ତା ପକେଇ? ଫେନ୍ ମତେ କହେଲା। ତୁଇ ମତେ କେନ୍ତା ପାରସୁ? ସବୁଥିରେ ଖାଲି ମନ୍ ନେକେ। ଆର୍ ତମର୍ ନାଁ ମାନେ କେନ୍ତା କରି ଧରୁଛନ୍ ଯେ? ମତେ ଏକଲା କହିବୁ କାଁ? ଦେଖ, କାନ୍ କେନ୍ତା ଫୁଡ଼ି ହେଇଛି ଦେଖ। ଯେନ୍ତା କରି ଫୁଣେଇ ନେ ହେଲା କଥା ମାନେ କେନ୍ତା କରି କହୁଛେ ତମେ? ଲଗା ଜୁଟି କଥା ମାନେ କହ ତ। ମୁଇଁ ନାଇଁ କହିଲୁ, ତତେ କେତେ ଥର କହିମି ନାଇଁ କହି ବୋଲିକିରା? ତମର୍ ମା ବୁଆ ତମକୁ ସଂସ୍କାର ନାଇଁ ଦେଇକି, ଆମର୍ ମା ବୁଆ ବି ଆମକୁ ସଂସ୍କାର। ମତେ ନାଇଁ କହବାଇ, ତାକେ ତୁଇ କହ। ତମେ ଡାଲି ବୁଲି ଫେର୍ ମତେ ଦେଖି ଦେଖି କହେଲା। ନାଇଁ, ନାଇଁ, ତମେ ଡାଲି ବୁଲି ହେବ ଯେ ଆମକୁ ବି ଡାଲି ବୁଲି। ମୁଇଁ ଏକଲା, ମନ୍ ନା ଏକଲା ଧରିଲି କାଁ? ତମକୁ ଟିକେ ଲାଜ ସରମ ନାଇଁ? ମନ୍ ନା ଏକଲା ଧରିଲି କାଁ? କିଏ ସେ କହେଲା? କିଏ ସେ କହେଲା? ମତେ ଖାଲି ପିଟି ମାରୁଛେ ନ। କିଏ ସେ କହେଲା? କିଏ କହେଲା ଲୋ? କିଏ କହେଲା? କହ। କହ, କିଏ କହେଲା? ନାଇଁ କହିଲେ ନାଇଁ କହ। ଖାଲି ମନ୍ ନାଇଁ ଲାଗୁଛି, କହିବୁ ଜାନୁ। ତମର ପୁରା ପୁକରା ହେସି। ତମର ପୁରା ପୁକ ପଡ଼ସି। ସପି ଜାନୁ। ମୁଇଁ ନାଇଁ କହି କିଛି, ତାଇ କହ। ହେ, କହି ପାରୁଛୁ। ଡାଲି ବୁଲି ମାନେ, ପତରା ବୁଲି ମାନେ। ଆଏ ତାଇ କହ, ଏବେ ତ ଗାଧି ଜିତଲା, କହନୁ ବି ତାକେ, ଖାଲି ମତେ ତାକେ କହି ମରୁଛୁ। କାଁ କର ମୋର୍ ନାଁର ୟନଫ ସନଫ କହୁଛୁ? କହିଦେଇଛି। କଲା ବେଲକେ ଡରବାର ନାଇଁ, ଆର୍ କହେଲା ବେଲକେ ଡରେନ୍ ସେ ଗାଇ ଜାନି। କାଁ ହେଲା? କାଁ କରିଦଉଛୁ କହ, ପାଖେ ଥାଇକିନା କହ। ନାଇଁ ବୋ ଭାଇ, ଯେନ୍ ବିଧା ମାନେ ଦେସି କାଁ। ବିଧା ବୁଧି ହେତି। ନେହେଲା କଥା ମାନେ କହୁଛୁ, ତମେ ଫୋନ୍ ଗୁଟେ ଗୁଟେ ଧରିଛ ଲୁକେଇ ଲୁକେଇ କରି, ଆର୍ ଆମର୍ ନାଁରେ ନେହେଲା କଥା ମାନେ ତମେ କହୁଛ। ଧରସି କିନି। ଡାଲି ବୁଲି, ପତରା ବୁଲି ମାନେ, ଅପନ୍ତରା ମାନେ। ଆଇବ ତ ଆମର୍ ଘର ଆଡ଼େ ଖାଲି ଆଇବ। କୋରେ ମୋର୍ ବେଟି, ବେସାର ବାଟି। ଦେଖବୁ ଘରକେ ଆଇବୁ। ନାଇଁ ଗଲେ କାଁ ହୁଏ କାଁ? ତୋର୍ ମାକେ କହିଦେମି। କେବେ ସାଙ୍ଗ ନାଇଁ। ତୋର୍ ମାକେ କହିଦେମି ଯାଉଛେ। କେବେ ସାଙ୍ଗ ନାଇଁ। ସେ ପଦର ପଡ଼ାକେ ଯାଇଥିଲି ଯେନ୍, ହେଟା ନାଇଁ କହେ ବୋଲଛି କାଁ, ଯାଇଥିଲି। ସବୁ ନାଇଁ, କାଁ ହେଲା? ପଦର ପଡ଼ା ଏନ୍ ଯାଇଥିଲି ଯେନ୍। କାଁ ପଡ଼ା? ପଦର ପଡ଼ା ମୁଇଁ କାଁ ବିଲାସପୁର ପାଖେ ଯେ ପଦର ପଡ଼ା। ତାହେଲେ ବିଲାସପୁର ଗଲାନୁ। ବିଲାସପୁର ଟୁକେଲ କାଁ ଯେ ତ? ଗୁଟେ, ଗୁଟେ, ଗୁଟେ। ବ୍ରେକ୍ ହେଇଯାଇଛି ମୋରଟା। ଏ ଭାଇ, ସେ ପଦର ପଡ଼ା ପିଲାକେ ଯେନ୍ ଭଲ ପାଇଥିଲ, ଯେନ୍ ହେମାନେ ଭାଇ କହୁଥିଲେ ତମର। ହେତା କେ ନାଇଁ, ମତେ ନୂଆଟା ଗୁଟେ ସେଟିଂ କରିଦେବୁ କା? ନାଇଁ, ନାଇଁ ବୋ, ତମର କାଁ ହେଲା ଯେ ବ୍ରେକ୍? ଏ ଗୋ, ସେ ବିହାର ଲାଇନ୍ ମାରୁଥିଲା ଯାଇ। ବିହା ଯାଇଛି, ବିହା କରି। ସବୁ ଜାନିଛି ଖାଲି ବିହାଘର, ବିହାଘର। କେନ୍ ବିହାର ଲାଇନ୍ ମାରୁଛି ରେ? କେତେଟା ଭଲ ପାଇବ ରେ? ନାଇଁ ମାରୁଥାଇ ତ ତତେ। ଏ ସେ ପଦର ପଡ଼ାଟା କେନ୍ତା ହେଲା ତମର? ପତର ପଡ଼ା, ପତର ପଡ଼ା ହେଇଗଲା, ସବୁ ଡିଷ୍ଟର୍ବ ହେଇଗଲା। ଏ, ଏଇଥର ପତର ତୋଲା ତୁଲି ରେ, ଯିମା କା ପତର ତୁଲି କହ, ଦୁଇ ପଇସା ପାଇବୁ କେନ? ଏ, ନେବି ଆରେ ଥୁଇ ଦେମି ଆରେ, ଜାଣିଛୁ କି? ହେଟା ବେଲେ ତ ଦୁରିଆ ନାଇଁ ଦିଶୁ, ଯାଇ ହେଲେ ନେବି। ଆମକୁ କଣ ଗାଲି ଦଉଛ? ଦୌଡ଼ି ହାଡ଼ ଦୌଡ଼ି। ଦେଖୁନ୍ ଆଜ୍ଞା ଟିକେ। ଏ ମା ଗୋ। ଗୁଟେ କୁଣ୍ଡା ନୁ ଜହ ଥିବା। କାଣା ଖାଉଛେ ଯେ ମୁଇଁ ଲେପି ପଡୁଛେ, ଏଡ଼ିକି ବୁସ୍କିଟା। ଏଇଟା ଇ ବିହା ହେଲା ଦିନ ମୁଇଁ କେନ୍ତା ନଚାମି ଯେ ଆପଣମାନେ। ପାଇ କରିଛେ। ମୁଇଁ ପାଇ କରିଛେ ଯେ କେନ୍ତା ଲାଗୁଛେ ଯେ ତମେ ସେଟା ଦେଖ। ଧୀରଜ, ଧୀରଜ। ଆମେ ଦୁଇ ଜଣ କାଁ? ହାୟ। ଆମେ ଦୁଇ ଜଣ ନନ୍ଦ ଭାଉଜ। ଆର୍ ଆଜି ଚୁନିର୍ ବିହା ଅଛେ। ଇହାଦେ ତେଲ୍ ହଲ୍ଦି ମଖାମୁ ନା। ହଲ୍ଦି ମଖାଇ ଦେମୁ। हे भगवान, तेरी लीला अपरंपार है। ଆଉ, ଆଉ, ଆଉ। ଇଗିଆ ନାଇଁ ହବ। ହାଏ, ହ୍ୟାଲୋ। କେନ୍ତା ଏନ୍ଜୟ କରୁଛେ ଯେ ସିଓର କମେଣ୍ଟ ତ ଜଣାବେ କେନ୍ତା ଲାଗବା ଯେ। ଜୟ ମା ସୁରେଶ୍ୱରୀ କି, ଜୟ ମା ଭୈରବୀ କି, ଜୟ ମା ବୃନ୍ଦାବତୀ କି, ବୀର ବଜରଙ୍ଗ ବାଲି କି, ଜୟ ଶ୍ରୀ ରାମ। ହ୍ୟାଲୋ, ହାଏ, ସମସ୍ତଙ୍କୁ ପ୍ୟାର ଭରା ନମସ୍କାର। ଉପରେ ଡିଜେ ବନ୍ଧା ହେଇଛେ। ଏବେ ଆମର ବରାତି ଗାଡ଼ିର ମ୍ୟାନେଜର। हे भगवान, तेरी लीला अपरंपार है। ଏ ଦେଖ, ଡ୍ୟାନ୍ସ ଦେଖ। କେନ୍ତା ଡ୍ୟାନ୍ସ, କେନ୍ତା ଡ୍ୟାନ୍ସ? କେନ୍ତା ଡ୍ୟାନ୍ସ, କେନ୍ତା? ହଁ। ଚାଲ, ଟାଇମ୍ ହେଇଗଲାନ, ଚାଲ, ଚାଲ, ଚାଲ। ମୋର୍ ପଛେ ପଡ଼ି ଅଛନ୍ କେତେ ଯେ ଧଙ୍ଗରା। କିଏ କରୁଛେ ହେଲୋ ହାଏ କରି ଠରା ନରା। ମୋର୍ ପଛେ ପଡ଼ି ଅଛନ୍ କେତେ ଯେ ଧଙ୍ଗରା। ରସା ପିଲାର କଲଜା ହେସି ହାନି ରେ ସଜନୀ। ଚକା ମୁହୁକେ ସାଜୁଛେ ଝୁଲେ ର ବେନି ଗୋ ମାମୁଁ, ଝୁଲେ ର ବେନି। ଚାଖି ଚାହାନି ରେ ମୋର୍ ଚାଖି ଚାହାନି। ଚକା ମୁହେଁ ସାଜୁଛେ ଝୁଲେ ର ବେନି ଗୋ ମାମୁଁ, ଝୁଲେ ର ବେନି। 10 ମିନିଟ୍ ରଖିଛେ ନି ଗା। ଯିଏ ମାଗଲେ ବି ବାହାର କରି ଦଉଛି। तुरतुरी खाए हो? 10 रुपए का। कितना? कितना? 10 रुपया का। चुप। ଆର୍ ଗୁଟେ ଭାଇ ନେସି ଆର୍ 10ଟା ଯାତ୍ରା ପ୍ରୋଗ୍ରାମ। ଏ ଭାଇ, ଇଟା ଗୋଟେ ମୋର ଭାଇ। ଭାଇ, ଅନ୍ତର ହାତ ରଖି। ମାମା। ମୋର ଭିଜି ଯାଉଛେ, ଛଟପଟ କରୁଛେ, ଇ ଝାଲା ଦେହି ମୋର ଭିଜି ଯାଉଛେ।